ଆମେ ତିନ୍ ଜନ୍ କେନ୍ ଆଡ଼େ ଯାଉଛୁଁ, ଭିଡ଼ିଓକେ ଲାଷ୍ଟ ପତେ ଦେଖିବେ। ତ ବାବୁ ଇନେ ରେଡ଼ି ହେଇଗଲା, ମୁଇଁ ବି ରେଡ଼ି ହେଇଗଲି, ତାର୍ ବାପା ବି ରେଡ଼ି ହେଇଗଲେ। ତ ଗେଟ୍ ଖୋଲିକିନା ଆମେ ବାହାରି ଗଲୁ ତାର୍ ବାପାର୍ ଗାଡ଼ି ପଛଆଡ଼େ ବସବାର୍ ଲାଗି। ତ ଆମେ ଦୁଇ ଜଣ ବସିକିନା ଫୁରୁର୍ କିନା ଗଲୁ ବୁଲବାର୍ ଲାଗି। ବୁଲି ସାରିଲା ପରେ ଗୁଟେ ବେଙ୍ଗଲୋର ବେକରୀକେ ଗଲୁ। ବେଙ୍ଗଲୋର ବେକରୀନେ ବଢ଼ିଆ ବଢ଼ିଆ କେକ୍ ଥିଲା, ବଢ଼ିଆ ବଢ଼ିଆ ଆଇଟମ୍ ମଧ୍ୟ ଥିଲା। ତ ମୁଇଁ ଇନେ ଅର୍ଡ଼ର କରିଥିଲି ବର୍ଗର ଆରୁ ପେଟିସ୍। ତ ମୁଇଁ କହିଦେଲି ମତେ ଇ ଜିନିଷ୍ ଦରକାର, ତ ବାପା ଯାଇକିନା ଅର୍ଡ଼ର ଦେଇଦେଲେ। ତାର୍ ପଛେ ଆମେ ସବୁ ଧରିକିନା ଘରକେ ଯିବାର୍ ଲାଗି ବାହାରି ଗଲୁ। ତ ମୋକେ ଯାହା ଲାଗୁଛେ, ବିଲ୍ ମୋର୍ ନାଁରେ ଏକା ଫାଡ଼ା ହେଇଥିବା। ତାର୍ ପଛେ ଆମେ ପହଞ୍ଚି ଗଲୁ ଆମର୍ ଘରକେ। ଘରକେ ଆସି ସାରିଲା ପରେ ତ ମତେ ବେଶୀ ଦୁଃଖ ହେଇଗଲା, କାଏଁଯେ କି ମୋର୍ ପଇସା ଏକା ଖର୍ଚ୍ଚା ହେଇଯାଇଛେ। ତାର୍ ପରେ ବାବୁ ଆର୍ ମୁଇଁ କିନା ଆସିକିନା ଇନେ ସବକେ ସଜେଇ ଦେଲୁ, ଯେନ୍ ଯେନ୍ ଜିନିଷ୍ ଆନିଥିଲୁ। ତାର୍ ପଛେ ଆମେ ବସିକିନା ସବୁ ଲୋକ୍ ମିଶିକିନା ଖାଇନୁ। ବାବୁ ଦେଖିକିନା ରହି ନି ପାରବା ନା, ହେଥିର୍ଲାଗି ଧାଇଁକି ଆଇଲାନ ପୁରା ପାଖ୍କେ। ମକେ ଦିଅ, ଆଗ ମକେ ଏକା ଦିଅ। ତାର୍ ପଛେ ତାକେ ଖଣେ ଖୁଏଇଦେଲି ଆଉ ସବୁ ମୁଇଁ ଖାଇଦେଲି। ତାର୍ ପଛେ ବାବୁ ଇନେ ଆସିକିନା ଦେଖୁଛ ତ କେନ୍ତା ଉତ୍ପାତ ହଉଛେ ଯେ ଗାଡ଼ି ଚଲଉଛେ। ଏନ୍ତା କା ଦୁଷ୍ଟ ହଉଥିସି ନା ଦିନ ଯାକ ଖାଲି। ଏବେ ଦେଖୁଛ ତ କେନ୍ତା କିନା ଖାଚ୍କି ଦଉଛେ ଯେ ହ୍ୟାଣ୍ଡେଲ୍କେ, ଆର୍ କେତେ ଦିନ ଗଲେ ମୁଇଁ ଗାଡ଼ି ଚଲାବି ନା ବଲବା। ଆଜିର୍ ଭିଡ଼ିଓରେ ମୁଇଁ ଇନେକା ରହୁଛେଁ, ତ ନେକ୍ସଟ ଭିଡ଼ିଓରେ ଦେଖା ହମା। ଯଦି ଭଲ୍ ଲାଗୁଛେ ତ ଲାଇକ୍ କରନ୍, ସବସ୍କ୍ରାଇବ୍ କରନ୍।